ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। Welcome to my new vlog. ତ ଆମେ ଯାଉଛୁଁ ପାଟନାଗଡ଼, ଆଉ କେଁ ହେଲା ଯାଉଛୁଁ, ଚାଲୁନ୍ ଦେଖମା। ତ ଫ୍ରେଣ୍ଡସ୍, ଇଟା ଆମେ ଆସିଗଲୁ ପାଟନାଗଡ଼। ପାଟନାଗଡ଼ ଭେଟଲୁ ମୋର୍ ଦାଦାକେ। ଇଟା ମୋର୍ ଦାଦା ଯେନ୍ ମାନେ ହସୁଛନ୍। ଆଉ ଆମେ ସବେ ମିଶିକରି ଲସି ପିଉଛୁଁ। ଗୁଞ୍ଜନ, କାଣା ଖାଉଛୁ? କେତେ, ଦୁ ପ୍ଲେଟ୍ କେଁ? ତ ଫ୍ରେଣ୍ଡସ୍, ଦେଖୁନ୍, ଆମେ ଇଲେକ୍ଟ୍ରିକ୍ ସ୍କୁଟି ଘିନବାର୍ ଲାଗି ଆସିଥିଲୁ। ତ ଫାର୍ଷ୍ଟ ଆମେ ଗୁଟେ TVS ସୋରୁମ୍କେ ଗଲୁ। ସେନ ଇଲେକ୍ଟ୍ରିକ୍ ସ୍କୁଟି କମ୍ ଥିଲା, ପେଟ୍ରୋଲ ଭରା ସ୍କୁଟି ମାନେ ଥିଲା। ଆମକୁ ଇଲେକ୍ଟ୍ରିକ୍ ସ୍କୁଟି ଆନବାର୍ ଥିଲା, ତ ଆମେ ଆଉ ଦୁଇଟା ଦୁକାନ ବି ଗଲୁ ଦେଖବାର୍ ଲାଗି। ଇନ ବି ବଢ଼ିଆ ବଢ଼ିଆ ସ୍କୁଟି ମାନେ ଥିଲା। ଦେଖୁନ୍, ଆମେ ଆସିଗଲୁ ଆଉ ଗୁଟେ ସୋରୁମ୍। ତ ଇନ ନିଜର ଇଲେକ୍ଟ୍ରିକ୍ ସ୍କୁଟି ଥିଲା, ବାକି ଆମର୍ ଯେନ୍ଟା ପସନ୍ଦ ଆମେ କରୁଥିଲୁ ସେଟା ନି ଥି, ତ ଅର୍ଡ଼ର କରା ହେଇଛି, ଯେବେ ଆସ୍ବା ଆମେ ନେଇଯିମୁ। ଇଟା ମୋର୍ ଦାଦା ସିଆଡ଼େ କଥାବାର୍ତ୍ତା କରୁଥିଲେ, ତାପରେ ମୋର୍ ହଜବେଣ୍ଡ ବି ସିଆଡ଼େ କଥାବାର୍ତ୍ତା କରୁଥିଲେ। ଇଟା ଦୁଇଟା ଥିଲା, ହ୍ୱାଇଟ୍ କଲର୍ ଆଉ ବ୍ଲାକ୍ କଲର୍ର, ହେଲେ ଆମକୁ ଟିକେ ଅଲଗା ଷ୍ଟାଇଲ୍ର ଆନବାର୍ ଥିଲା, ନିଜର ଆକ୍ଟିଭା 5G। ତ ଫ୍ରେଣ୍ଡସ୍, ଇଟା ହେଲା ଆଉ ଗୁଟେ ସୋରୁମ୍। ତ ଦେଖୁନ୍, ଇନ ଥିଲା ଜେଲୋର ସ୍କୁଟି ମାନେ, ସିଟ୍ ଛୋଟ୍ ଥିଲା। ଆମର୍ ନିନି ତ ଗୁଟେ ସ୍କୁଟିରେ ବସିଥିଲା ଆରୁ ସେଟା ହିଁ ନେମା, ସେଟା ହିଁ ନେମା ବୋଲୁଥିଲା। ହେଲେ ସେଟା ସିଟ୍ ଛୋଟ୍ ଥିଲା ତ ଆମେ ନି ଆନି, ଆମର୍ଟା ତ ଅର୍ଡ଼ର କରାହେଇଛେ, ଆସ୍ଲେ ନେଇଯିମୁ। ତ ଫ୍ରେଣ୍ଡସ୍, ଆମେ ପାଟନାଗଡ଼ରୁ ଯେତେବେଲେ ଘରକେ ଆସ୍ଲୁ, ବାବୁ ବି ସ୍କୁଲରୁ ଆସିଥିଲା। ତ ସେ ଆଗରୁ ଦେଇଥିଲା SOF Olympiad mathematics exam. ତ ସେ ଆଜି ମେଡ଼ାଲ ଆଉ ସାର୍ଟିଫିକେଟ୍ ପାଇଥିବାରୁ ଆମେ ବହୁତ ଖୁସି ହେଲୁ। ତ ଫ୍ରେଣ୍ଡସ୍, ଦେଖୁନ୍, ରାତିରେ ଇଟା ଆମର୍ ନିନି ଅଣ୍ଡା ଉଛଲୁଛେ। ଅଣ୍ଡା ସିଝେଇ ଦେଲେ ଦେଖଲେ ଏକା ସେ ଉଛଲାବାର୍ ଲାଗି ଜିଦ୍ଦି କରସି। ତ କେନ୍ତା ଅଣ୍ଡା ଉଛଲୁଛେ ଦେଖୁନ୍। ଅଣ୍ଡା ପକୋଡ଼ା ବନାବାର୍ ଲାଗି ମୁଇଁ ଇଟା ମସଲା ରେଡ଼ି କରୁଛେଁ। ସିଆଡ଼େ ଅଣ୍ଡା ଯେନ୍ ସିଝା ହେଇଥିଲା, ଆମର୍ ନିନି ଉଛଲେଇ କରି ଆନିଦେଲା। ଏବେ ଇଟା ମୁଇଁ ନେଇଛେଁ ବେସନ୍, ବେସନରେ ଜିରା ପାଉଡ଼ର, ଧନିଆ ପାଉଡ଼ର, ଗରମ ମସଲା, ଚିକେନ୍ ମସଲା ଆଉ ସ୍ୱାଦ ଅନୁଯାୟୀ ଲୁଣ, ହଳଦୀ ଏଡ଼୍ କରାହେଇଛେ। ଆଉ କଲର୍ ଆସ୍ବାର୍ ଲାଗି କଲର୍ ଗୁଣ୍ଡ, ଆଉ ଯେନ୍ ମାନେ ରାଗ ଖାଏସନ୍ ତୀଖା ଲାଲ୍ ଦେବେ, ନି ଦେଲେ ବି ଚଲବା। ଅଣ୍ଡାକେ କାଟି ଦେବାର୍ ଅଛେ। ଇଆଡ଼େ ତେଲ ଗରମ କରାହେଇଛେ। ଆଉ ଇଟା ପାଣି ଦେଇକରି ଗୁଲେଇ ଦେବାର୍ ଅଛେ ସବୁ ମସଲାକେ। ମସଲା ରେଡ଼ି ହେଇଗଲା। ଏବେ ତେଲ ବି ଗରମ ଅଛେ, ଅଣ୍ଡାକେ କଟା ହେଇଛେ, ତ ମସଲାରେ ଅଣ୍ଡାକେ ବୁଥି କରି ସେ ତେଲରେ ପକାବାର ଅଛି। ତେଲ ବେଶୀ ଗରମ ଥିଲା, ତ ଗୁଟେ ପକେଇଦେଲା ପରେ ମୁଇଁ ଟିକେ ଅଟକେଇଦେଲି, ଆଉ ପରେ ସବୁ ଦେଇକରି ମୁଇଁ ଛାନିଦେଲି। ତ ଅଣ୍ଡା ପକୋଡ଼ା ରେଡ଼ି। ଏନ୍ତା କରି କରି ଖାଇ ଦେଖିବେ। ସଭେ ଖାଇକରି କହିଲେ ବହୁତ ଟେଷ୍ଟ ଲାଗଲା। ଆଉ କମେଣ୍ଟରେ ଜଣାବେ କେନ୍ତା ଲାଗଲା ଯେ। ଆମର୍ ଘରେ ଖାଇକରି ସଭେ ଖୁସ୍ ହେଇଗଲେ, ଭଲ୍ ଲାଗଲା ବଏଲେ। ଆପଣମାନେ ବି କରି କରି ଖାଇ ଦେଖିବେ। ତ ଫ୍ରେଣ୍ଡସ୍, ଆମେ ସ୍କୁଟି ଘିନବାର୍ ଲାଗି ଯାଇଥିଲୁ, ହେଲେ ମୋର୍ ତ ପସନ୍ଦ ହେଇଥିଲା, ହେଲେ ଆମର୍ ବାବୁର, ମୋର୍ ପୁଅର ପସନ୍ଦ ନି ହେଇଥିତା। ସେଥିର୍ ଲାଗି ଆମେ ପଲେଇ ଆସ୍ଲୁ ନି ଘିନି। ଆଉ ଦିନେ ଯିବାର୍ ପଡ଼ବା, ଆଉ ଦିନେ ଗଲେ ଆନ୍ମା। ସେ ଭିଡ଼ିଓ ମୁଇଁ ଆପଣମାନଙ୍କୁ ଦେଖାମି। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, କମେଣ୍ଟରେ ବି ଜଣାବେ। ଆଜି ଲାଗି ଏତ୍କି, ରହେଲି, ବାଏ।